ଜୁହାର, ମୁଇଁ ସୁଶ୍ରୀ ପାଣିଗ୍ରାହୀ, ନୂଆଖାଇ ନନି ସିଜନ 4ର ବ୍ରାଣ୍ଡ ଆମ୍ବାସଡର। ଆପଣମାନେ ଜାନିଛନ୍, ଜୁଲାଇ ମାସର 13 ତାରିଖ ରବିବାର ଦିନ ସମ୍ବଲପୁର ପାନ୍ଥନିବାସ ଠାନେ ହେବାର୍କେ ଯାଉଛେ ନୂଆଖାଇ ନନି ସିଜନ 4। ଆପଣମାନେ ଇନେ ରେଜିଷ୍ଟ୍ରେସନ କରିପାରବେ ତଲେ ଦିଆଯାଇଥିବାର ନମ୍ବର ଥି। ଆର୍ ଇଥି ଆପଣମାନଙ୍କର ଗୁଟେ ସୁନ୍ଦର ଫଟୋ, ଆପଣମାନଙ୍କର ପୁରା ଠିକଣା ଆର୍ ତାର ସାଙ୍ଗେ ଆପଣମାନଙ୍କର ନମ୍ବର ପୋଷ୍ଟ କରିଦଉନ୍। ଯେନ୍ମାନେ ଇନ ଜିତବେ, ସେମାନଙ୍କୁ ଦିଆଯିବା ଶେସ୍, କ୍ରାଉନ, କ୍ୟାଶ ପ୍ରାଇଜ ଆର୍ ତାର ସାଙ୍ଗେ ସାଙ୍ଗେ ସାର୍ଟିଫିକେଟ। ଇନେ ନୂଆଖାଇ ନନି ଆର୍ ବହୁ ଦୁହିଟା ହଉଛେ। ନୂଆଖାଇ ନନି ମାନଙ୍କର ବୟସ ହଉଛେ 14 ନୁ 25 ବରଷ ଆର୍ ବହୁ ମାନେ 18 ବରଷ ନୁ 45 ବରଷର ହେଇଥିବାର କଥା। ଯେନ୍ମାନେ ଇନ ଜିତବେ, ସେମାନେ ଆରକେ ମିଡିଆ ଆର୍ ପାଣିନି ପ୍ରାଜ୍ଞ ପ୍ରଡକ୍ସନ ଥି ଅଡିଓ ଆର୍ ଭିଜୁଆଲ ଥି କାମ କରିପାରବେ। ଖାଲି ଜିତବାର ନାଇଁ ସେ, ତାର ସାଙ୍ଗେ ସାଙ୍ଗେ ଆର୍ ତିନଟା ସବ୍ କ୍ୟାଟେଗୋରୀରେ ବି ଜିତି ପାରବେ, ଯେନ୍ତା ଫଟୋଜେନିକ, କଷ୍ଟ୍ୟୁମ ଆର୍ ଟ୍ୟାଲେଣ୍ଟ। ଆପଣମାନେ ବହୁତ ମାତ୍ରା ଥି ଆସିକରି ଇନେ ରେଜିଷ୍ଟ୍ରେସନ କରି କରି ଯୋଗ ଦଉନ୍। ଜୁହାର। ନୂଆଖାଇ ନନି, ନୂଆଖାଇ ନନି।